Everyone, welcome to our channel Maths Beginning. ଆମେ PYQ 2024ର କରୁଥିନା, ତ ଆସୁନ୍ ଆମେ ପହଲା କ୍ୱେଶ୍ଚନ ଆରମ୍ଭ କର୍ମା। ଦେଖୁନ୍, ଗୋଟିଏ ବସ୍ 11:35 AM ରେ ଯାତ୍ରା ଆରମ୍ଭ କରଲା। 11:35ରେ ଗୁଟେ ବସ୍‌ଟେ ବାହାରିଲା, ଆଉ ସେଟା 1 AM ରେ ଯାତ୍ରା ଶେଷ କଲା। ବୁଝିପାରିଲେ କଥାଟା? ବସ୍‌ଟି କେତେ ସମୟ ଯାତ୍ରା କରିଥିଲା? 11:35 AM ବେଲେ ଇଟା ଦିନ ବେଲିଆର କଥା ପଡ଼ିଛେ, ଯେନ୍ଟା କି ଆପଣମାନେ ସକାଲେ 10 ବଜେ ସ୍କୁଲକେ ଯାଏସନ୍, ହେ ଟାଇମ୍‌ରଟା ଇଟା 11:35 AM, ଯେନ୍ଟା କି ସ୍କୁଲରେ ଆପଣମାନେ ଥିସନ୍। ତ ଭାବି ନଉନ୍, ଇନେ ଗୁଟେ ବସ୍‌ଟେ ଅଛେ, ଇଟା 11:35 AM ହେଇଛେ, ଇନେ ଅଛେ ଇଟା ବସ୍। ତ ଦେଖୁନ୍, ଯଦି ମୁଇଁ ଇନେ କେତେ ମିନିଟ୍ ମିଶେଇ ଦେମି? ଓନ୍ଲି ଖାଲି 25 ମିନିଟ୍ ମିଶେଇ ଦେମି। 25 ମିନିଟ୍ ମିଶେଇ ଦେମି ବେଲେ ଇନେ କେତେ ହେଇଯିବା? 12 ବାଜିଯିବା। ଯଦି ଇଥିନ୍ 25 ମିନିଟ୍ ମିଶେଇ ଦେମି ବେଲେ କେତେ ବାଜିଯିବା? 12 ବାଜିଯିବା। ଖାଲି 25 ମିନିଟ୍ ଲେଟ୍ ଅଛେ 12 ବାଜବାର୍ ଲାଗି, 12 ବାଜିଯିବା। ଦେଖୁନ୍, ଇନେ 1 AM ତକ୍, PM କହିଥିତା ବେଲେ ତ ଡାଇରେକ୍ଟ ଇନେ ବାହାରି ଯାଇଥିତା। 12 ବଜେ ପରେ 1 ଯେନ୍ ବାଜି ଯାଇଥିତା, ହେଟା ଏକା PM ହେଇଯାଇଥିତା। କିନ୍ତୁ ଇଟା AM କହିଛେ। ବେଲେ ସିଧା ଆମକେ ଇ ଯେନ୍ ଇଟା 12 ବାଜଲା, ଇ 12ରୁ ଆର୍ ଗୁଟେ 12କେ ଯିବାର ପଡ଼ବା ଆମକେ। ବୁଝିପାରିଲେ? ଇ 12ରୁ ଆର୍ ଗୁଟେ 12କେ ଯିବାର ପଡ଼ବା। ଇଟା ଦିନ ବେଲିଆର 12। ତାପରେ ଯଦି 1 ମିନିଟ୍ ବି ଅତକା ହେଇଗଲା ବେଲେ ସେଟା PM ହେଇଯାଏସି। ତ ଇ 12ରୁ ଗୁଟେ 12କେ ଯିବେ ବେଲେ କେତେ ଘଣ୍ଟା ହେବା? 12 ଘଣ୍ଟା ହେବା। ହେବା କି ନି ହେବା? ଗୁଟେ 12ରୁ ଆଉ ଗୁଟେ 12କେ ଗଲେ ବେଲେ 12 ଘଣ୍ଟା। ବେଲେ ଇଟା ଦିନର 12ରୁ ରାତିର 12 ତକ୍ ଗଲେ। ଇଟା ଦିନ ବେଲିଆର 12 ଏ। ଆଉ ଇଟା ରାତିର 12 ତକ୍। ଦିନର 12 ବଜେନୁ ଆର୍ ଗୁଟେ ଦିନର 12 ବଜେ ହେଇଥିଲେ ସେଟା 24 ଘଣ୍ଟା ହେଇଥିତା। କିନ୍ତୁ ଗୁଟେ ଦିନର ଆର୍ ଗୁଟେ ରାତିର 12 ତକ୍ ଯିବାଟା ଏଟା 12 ଘଣ୍ଟା ହେସି। ଇହାଦେ ଯେନ୍ 12 ହେଇଗଲା, ଇତାର ପରେ ଯେନ୍ଟା ଆସବା, ଯେନ୍ଟା କି 1 ଆସବା, 12 ବଜେ ପରେ କାଣା ଆସବା? 1 ଆସବା, ଇଟା ସେ ହେଇଯିବା AM। ତ ଇନେ କେତେ ଘଣ୍ଟା ପଡ଼ଲା? ଇନେ ବି 1 ଘଣ୍ଟା ପଡ଼ଲା। ବୁଝିପାରିଲେ କଥାଟା? 11:35ରେ ବସ୍‌ଟା ବାହାରିଲା। 25 ମିନିଟ୍ ଯଦି ମିଶେଇ ଦେମି, ବେଲେ ଦିନ ବେଲିଆର 12 ବାଜିଯିବା, ଯେନ୍ଟା କି ଆପଣମାନେ ସ୍କୁଲରେ ଥିସନ୍ 12 ବଜେ ଦିନ ବେଲିଆ। ତାପରେ କାଁ କରବେ? ଆମକେ AM କେ ପହଞ୍ଚିବାର ଅଛେ। ଇନୁ ଯଦି 1 ମିନିଟ୍ କି 1 ସେକେଣ୍ଡ ବି ଅତକା ହେଇଗଲା ବେଲେ ତ PM ହେଇଯାଏସି। ତ ଇନେ 1 ହେଇଥିତା ବେଲେ ଆର୍ PM ହେଇଥିତା ବେଲେ ତ ଇନେ ଘଣ୍ଟେ ଲାଗିଥିତା ଖାଲି, ଆର୍ ଇଟା 25 ମିନିଟ୍ ହେଇଯାଇଥିତା। କିନ୍ତୁ ଇନେ ଦିନ ବେଲିଆର 12 ହେଇଛେ, ଆମକେ AM କେ ପହଞ୍ଚିବାର ଅଛେ, ବେଲେ ଇନୁ 12ରୁ ଆର୍ ଗୁଟେ 12କେ ଯିମା ବେଲେ ସିନା, ସେନୁ ତାପରେ 1 ସେକେଣ୍ଡ ବି କି 1 ମିନିଟ୍ ବି ଅତକା ହେଇଗଲା ବେଲେ AM ହେଇଯିବା। ଦେଖୁନ୍, ତ ହେଥିର୍ଲାଗି ଇ 12ରୁ ଆର୍ ଗୁଟେ 12 ଗନା, ବେଲେ ଦିନର 12ରୁ ରାତିର 12 ତକ୍, ଯେନ୍ଟା କି ଆପଣମାନେ ସବେ ଶୁଇ ପଡ଼ିଥିସନ୍। ତାପରେ 1 ବାଜିଗଲା, ବେଲେ ରାତିର 1 ବାଜିଗଲା, ଇଟା ବି ସେ ରାତି ଏ। ରାତିର 1 ବାଜିଗଲା, ବସ୍ ଇନେ ଆସିକରି ଇଟା ପହଞ୍ଚିଲା। ଇଟା ସେ ଭାବିନୁ, ଇଟା ବସ୍‌ଟା ଆସିକରି ଇନେ ପହଞ୍ଚିଲା। ତ ଇଟା ବସ୍ ଆରମ୍ଭ କଲା ଏତ୍କି ବେଲୁ, ଆର୍ ଇନକେ ଆସିକରି ଇଟା ପହଞ୍ଚିଗଲା। ତ ଇନେ ଆପଣମାନେ ହିସାବ କରିଦଉନ୍ କେତେ ଘଣ୍ଟା ହେଲା ଯେ। ଇଟା 12 ଘଣ୍ଟା, ଇଟା 1 ଘଣ୍ଟା, 13 ଘଣ୍ଟା, ଆଉ ଇଟା 25 ମିନିଟ୍, ବେଲେ 13 ଘଣ୍ଟା 25 ମିନିଟ୍। ତ ବସ୍‌ଟା କେତେ ଘଣ୍ଟା ଯାତ୍ରା କଲା? 13 ଘଣ୍ଟା 25 ମିନିଟ୍। ଅପସନ୍ C ରେ ଅଛେ ଆମର ଆନ୍ସର। ଦେଖୁନ୍, ଗୁଟେ କ୍ୱେଶ୍ଚିନ୍‌ଟେ ଅଛେ ବହୁତ ବଢ଼ିଆଟା। କେନ୍ଦ୍ର ବିନ୍ଦୁ ମଧ୍ୟ ଦେଇ ବୃତ୍ତର ପରିଧି ଉପରିସ୍ଥ ଦୁଇଟି ବିନ୍ଦୁକୁ ଯୋଗ କରୁଥିବା ରେଖାଖଣ୍ଡର ନାମ କଣ ବୋଲିଛେ। ଦେଖୁନ୍, ଗୁଟେ ବୃତ୍ତରେ କେନ୍ଦ୍ର ବିନ୍ଦୁ କେନେ ଥିସି? ମଝାରେ ଥିବା, ଇନେ ଥିବା। କେନ୍ଦ୍ର ବିନ୍ଦୁ ମଧ୍ୟ ଦେଇକରି, ଇଟା ହଉଛେ ବୃତ୍ତର ପରିଧି, ଇ ଯେନ୍ ତାର ଗାର ମାନେ ଅଛେ ଇଟା, ଇଟା ହଉଛେ ବୃତ୍ତର ପରିଧି। ଦୁଇଟା ବିନ୍ଦୁକେ ଆମକେ ଯୋଗ କରବାର ଅଛେ। ଆପଣମାନେ ଯେନେ ବି ରଖିପାରନ୍, ଭାବି ନଉନ୍ ମୁଇଁ ଇନେ ରଖନି। ଯେହେତୁ ଇତାର ଦେଇକରି ଆନବାର ଅଛେ ମତେ, କେନ୍ଦ୍ର ଦେଇକରି, ବେଲେ ଇଟାକେ ଇନେ ରଖମାର ପଡ଼ବା। ଇଟାକେ ଆମେ ଯୋଗ କରମା। ଦେଖୁନ୍, ଏନ୍ତା କରି ଆମେ ଯୋଗ କରମା। ବେସ୍, ତ ଇ ଯେନ୍ ରେଖାକେ ଘିଚନା ଆମେ, ଇ ରେଖାଖଣ୍ଡକେ ଆମେ କାଣା କହେମା? ଆପଣମାନେ ବି ଜାନିଛନ୍, ଯଦି ହାଫ ହେଇଥିତା ବେଲେ ଆମେ ବ୍ୟାସାର୍ଦ୍ଧ କହିଥିତା, ଫୁଲ ହେଇଗଲା, ଯେହେତୁ ବୃତ୍ତକେ ସମାନ ଦୁଇ ଭାଗରେ ବିଭକ୍ତ କଲା ବେଲେ ଇଟାକେ କହେସନ୍ ବ୍ୟାସ, ଯେନ୍ଟା କି ଆମର ଅପସନ B ରେ ଅଛେ ଆନ୍ସର। ଆସୁନ୍ ଗୁଟେ ବହୁତ ଇମ୍ପୋର୍ଟାଣ୍ଟ ଆଉ ଶାନଦାର କ୍ୱେଶ୍ଚିନ୍‌ଟେ କର୍ମା। ଦେଖୁନ୍, ଯେନ୍ ଆପଣମାନକେ ଚିତ୍ରଟା ଦେଖାଯାଉଛେ, ଇତାର ଆପଣମାନକେ ପରିସୀମା ବାହାର କରବାର ଅଛେ। କାଣା ବାହାର କରବାର ଅଛେ? ପରିସୀମା। ଯଦି ଆପଣମାନକେ ଏନ୍ତା ସାଧା ଗୁଟେ ଚିତ୍ରଟେ ଦିଆ ହେଇଥିତା, ଭାବିନୁ, ଏନ୍ତା ଆୟତ ଚିତ୍ର ଦେଇଥିତା, ଆଉ ଇନେ ଦେଇଥିତା ଇଟା 5, ଆଉ ଇନେ ଦେଇଥିତା ଇଟା 7, ବେଲେ କାଣା ହେଇଥିତା? ଆୟତ ଚିତ୍ରର ପରିସୀମା କାଣା? ଦୁଇଟା ବାହୁ ପରସ୍ପର ସମାନ ହେସନ୍, ବିପରୀତ। ତ ଇଟା ଯଦି 5 ହେଇଗଲା, ତ ଇଟା ବି 5, ଇଟା 7 ହେଇଗଲା, ବେଲେ ଇଟା ବି 7। ଆଉ ଇଟା କାଁ କରନ୍? 7 7 14, ଆର୍ 5 5 10, ବେଲେ 24 ପରିସୀମା ହେଇଯାଇଥିତା। ବେଲେ ବାହୁ ମାନଙ୍କର ସମଷ୍ଟିକେ ଏକା ଆମେ ପରିସୀମା କହିଥିତା। ଇଟା ହଉଛେ ତାର ପରିସୀମା। ସବକେ ମିଶେଇ ଦେଇଥାନ୍ତା, ସବୁ ବାହୁକେ ମିଶେଇ ଦେଇଥିଲେ ପରିସୀମା ବାହାରି ଯାଇଥିଲା। କିନ୍ତୁ ଇନେ ଦେଖୁନ୍, ଇନେ କାଣା କରିଛେ, ହେନ୍ତା ଚିତ୍ର ଦେଇନି, ବୋଇଲେ ଇନେ ଆଗକେ ଏକା ଦେଇନି, ଇନେ ଫାଲେ କାଟି ଦେଇଛେ କେକ୍ ବାଇ। ବୋଇଲେ ଇଟାକେ ଆମେ କେନ୍ତା କରି ଫାଇଣ୍ଡ ଆଉଟ୍ କର୍ମା? ପହଲା ଦେଖୁନ୍, ଆମେ ଯେନ୍ ଯେନ୍ ନା ଜାନିଛୁ ପହଲା ସେଟାକେ ତ ଲେଖି ପାରମା, ବିଲକୁଲ ଲେଖି ପାରମା। ଯେନ୍ତା କି ଦେଖୁନ୍, AB ଲେଖି ପାରମା। AB ସାଙ୍ଗେ କିଏ ସମାନ ହେବା କହୁନ୍ ତ? AB ସାଙ୍ଗେ, ଯେହେତୁ ଇଟା ଆୟତଚିତ୍ର ହିସାବେ ଯାଉଛେ ବୋଇଲେ AB ସାଙ୍ଗେ କେନ୍ ବାହୁ ସମାନ ହେବା? ଯେନ୍ତା କି ଇଟା ସମାନ ହଉଥିଲା କାର ସାଙ୍ଗେ? ଇତାର ସାଙ୍ଗେ। A, B, C, D। ବୋଇଲେ CD ସମାନ ହଉଥିଲା, ହେନ୍ତା ଇତାର ସାଙ୍ଗେ କେନ୍ ବାହୁ ସମାନ ହେବା? ଇ ବାହୁ ସମାନ ହେବା, ଇଟା ଯେନ୍ଟା ଅଛି। ତ CD plus CD କେ ମିଶାମା ଆର୍ EF କେ ମିଶେଇ ଦେମା ବୋଇଲେ AB ପାଇଯିମା, ଇଟା ସମାନଟା। ବୁଝିପାରିଲେ କଥାଟା? AB ସାଙ୍ଗେ କିଏ ସମାନ ହେବା? CD ବାହୁ ଆଉ EF ବାହୁ। ଇ ଦୁଇଟାକେ ମିଶେଇ ଦେମା ବୋଇଲେ ଆମେ AB ପାଉଛୁ। ବେସ୍, ଆର୍ AB ତ ଆମେ ଜାନିଛୁ କେତେ ସେଣ୍ଟିମିଟର? 5 ସେଣ୍ଟିମିଟର। ଜାନିଛୁ କି ନି? AB ଆପଣ ମାନକେ ଦେଇଛେ 5 ସେଣ୍ଟିମିଟର। ସେମ୍ ହେନ୍ତା BC ଆମେ ଜାନିଛୁ, BC ଜାନିଛୁ ମାନେ BC ର ସାମନା ବାହୁ କେନ୍ଟା? ଇଟା AF ଆଉ ED, ଇ ଦୁଇଟାକେ ମିଶାବାର ପଡ଼ବା। ହେନ୍ତା BC କେ ଦେଖୁନ୍, BC ଜାଗାରେ ତାର ସାମନା ବାହୁ ଇଟା, AF କେ ମିଶାମା ପ୍ଲସ୍ ଇଟାକେ ବି ତ ମିଶାମା। ଇଟା ଯଦି ଇ ପିସ୍ ଟେ ଯଦି ମୁଇଁ ଇନେ ଲଗେଇଦେମି, ED ଟା ପୁରା କମ୍ପ୍ଲିଟ ହେଇଯିବା କି ନି? ହେନ୍ତା ED କେ ବି ମିଶେଇ ଦେମା, ED। ଯେନ୍ତା କି ଆପଣ ମାନେ ଜାନିଛନ୍, ED ଜାଗାରେ ଆମେ DE ଲେଖୁଁ, ଯେହେତୁ ତାର ଗୁଟେ ସିକ୍ୱେନ୍ସ ଅଛି, D ପରେ ଯାଇକିର୍ E ଆଏସି, ସେଥିର୍ଲାଗି DE ଲେଖମା ବୋଇଲେ ଜ୍ୟାଦା ବେହତର ରହେବା। DE ବୋଇଲେ ଇଟା କେତେ? BC ଟା ଆମେ ଜାନିଛୁଁ 8 ସେଣ୍ଟିମିଟର, ତ 8 ସେଣ୍ଟିମିଟର ଆମେ ଲେଖିପାରମା। ତ ଆମେ ଇଟା ପାଇଗନା, ଇଥିରୁ ଆମେ ଇ ଜିନିଷକେ ବାହାର କରିପାରମା। ଇହାଦେ ଆମକେ A, B, C, D, E, F ଇତାର ପରିସୀମା ବାହାର କରବାର ଅଛି। ଆପଣ ମାନେ ଜାନିଛନ୍ A, B, C, D, E, F ର ପରିସୀମା ବାହାର କର୍ମା। ପରିସୀମା। ଯେତେବେଲେ ବି ଗୁଟେ ଚିତ୍ରର ପରିସୀମା ବାହାର କରାଯିବା, ସବୁ ବାହୁ ମାନଙ୍କର ସମଷ୍ଟିକେ ଆମେ ପରିସୀମା କହେମା। ତ ଇନା କାଣା ଲେଖ୍ମି? AB ବାହୁ ପ୍ଲସ୍ BC ବାହୁ, ଇ ବାହୁ ଗଲା, ଇ ବାହୁ ଗଲା, ଇ ବାହୁ ଇହାଦେ ଲେଖ୍ମି, ପ୍ଲସ୍ CD ବାହୁ ପ୍ଲସ୍ ଇ ବାହୁକେ ଲେଖ୍ମି ଇହାଦେ, DE ବାହୁ ପ୍ଲସ୍ ଇ ବାହୁକେ ଲେଖ୍ମି, ଇଟା ଏତ୍କି ଦୂର E ରୁ F କେ, EF ବାହୁ, ଆଉ ଗୁଟେ ବାହୁଟେ ବଚିଗଲା ଯେନ୍ଟା କି ଇଟା AF ବାହୁ, AF। ବୁଝିପାରିଲେ କଥାଟା? ଠିକ୍। ତାପରେ ଦେଖୁନ୍, ଆମେ କେନ୍ କେନ୍ଟା ଜାନିଛୁଁ? AB ଜାନିଛୁଁ, BC ଜାନିଛୁଁ, AB ଜାନିଛୁଁ ଆଉ BC ଜାନିଛୁଁ। ପହଲା ତ AB ଜାନିଛୁଁ ଆଉ BC ଜାନିଛୁଁ। ଯେନ୍ଟା ଜାନିଛୁଁ ସେଟା ଆମେ ଲେଖିଦେନା। ଆଉ ଦୁଇ ଦୁଇଟା ବାହୁରୁ ଗୁଟେ ବାହୁ ବନିଥିଲା, ସେଟା ସୋର କରୁନ୍। CD ଆଉ EF କେନ ଅଛନ୍? CD ଆଉ EF ଇଟା ଗୁଟେ ସାଙ୍ଗେ ଲେଖୁନ୍। CD plus EF, ଇଟା ଗୁଟେ ସାଙ୍ଗେ ଲେଖବାର କାରଣ ଅଛେ, ସେଟା ବତାମି। ତାପରେ ଆଉ ଗୁଟେ ବି ବାହୁ ଜାନିଥାନା, ଯେନ୍ତା BC ବାଲା AF ଆର୍ DE, AF ଆଉ DE। ଜାଗା ଖାଲି ଚେଞ୍ଜ କରିଛେଁ, ଇନଟା ସେନକେ, ସେନଟା ଇନକେ। CD ଇନେ ଲେଖିଦେନି, EF ଇନକେ ଲେଖିଦେନି, କିଛି ନି ହୁଏ। ପ୍ଲସ୍ ତିନ୍ ଯେନ୍ ଜାଗା ପରିବର୍ତ୍ତନ କଲେ ବି ଚଲସି। ଆପଣମାନେ ଜାନିଥିବେ ସେଟା କଥାଟା, ଯେହେତୁ କ୍ରମ ବିନିମୟ ନିୟମ ବି ପାଳନ କରସି ଯୋଗ ଉପରେ। ତ ବୁଝିପାରିଲେ କଥାଟା? ଏତ୍କି କେ ଏତ୍କି ରହିଗଲା, AB କେ AB plus BC କେ BC। ଦେଖୁନ୍, ଇନେ ଯେନ୍ ମୁଇଁ CD ଆର୍ EF ପାଖେ ଲେଖ୍ନି, କାଏଁ ଲେଖ୍ନି? କାରଣ ହଉଛେ ଦେଖୁନ୍, CD ଆଉ EF ମିଶିକରି AB ବନସି। ବୋଇଲେ ଇ CD ଆଉ EF ଜାଗାରେ ମୁଇଁ AB ଲେଖିପାରମି କେଁ? ବିଲକୁଲ ଲେଖିପାରମି। CD ଆଉ EF ମିଶିକରି ତ ବନୁଛେ, CD ଆଉ EF ଇଟା ମିଶିକରି ତ ଦୁହି ବାହୁ ବନୁଛେ AB, ତ ହେତାର ଜାଗାରେ ମୁଇଁ କାଣା ଲେଖିପାରମି? AB ଲେଖିପାରମି। ହେନ୍ତା ପ୍ଲସ୍ AF ଆଉ DE। ଦେଖୁନ୍, AF ଆଉ DE ଇଟା ମିଶିକରି ତ ଦୁହି ବାହୁ BC ବନୁଛେ, ଯେନ୍ BC ଟା କାହା କାହାକେ ମିଶିକରି ବନୁଛେ? AF ବାହୁ ଆଉ DE ବାହୁ। AF ବାହୁ ଆଉ DE ବାହୁ ଦୁଇଟା ମିଶିକରି ତ BC ବନୁଛେ, ବୋଇଲେ ଇତାର ଜାଗାରେ ମୁଇଁ କାଣା ଲେଖିପାରମି? BC ଲେଖିପାରମି। ବେସ୍, ଇହାଦେ କାଣା ଭ୍ୟାଲୁ ପୁଟ୍ କରବେ, ଆନ୍ସର ବାହାରଲା। ଦେଖୁନ୍, AB ଟା କେତେ? 5 ସେଣ୍ଟିମିଟର। BC ଟା କେତେ? 8 ସେଣ୍ଟିମିଟର। ଫେର୍ AB ଆସଲା, AB ତ ଜାନିଛନ୍ ଆପଣମାନେ 5 ସେଣ୍ଟିମିଟର। ଫେର୍ BC ଆସଲା, BC ବି 8 ସେଣ୍ଟିମିଟର। ବେସ୍, ଆପଣଙ୍କର ଆନ୍ସର ବାହାରି ଗଲା। ଖାଲି ଯୋଗ କରବାର ଅଛି, ଆନ୍ସର ବାହାରି ଯିବା। 5 5 10, 8 8 16, ବୋଇଲେ 26। 26 ସେଣ୍ଟିମିଟର ହେଇଯିବା ଆମର ଆନ୍ସର, ଯେନ୍ଟାକି ଅପସନ୍ B ରେ ଅଛି। 64ର କେତୋଟି ଗୁଣନୀୟକ ଅଛି? ଆସୁନ୍ ଆମେ ଫାଇଣ୍ଡ ଆଉଟ୍ କର୍ମା। ଦେଖୁନ୍, ଗୁଣନୀୟକ ବେଲେ କାଣା? ଯେ କୌଣସି ଗୁଟେ ସଂଖ୍ୟା ଦିଆ ହେଇଥିବା, ଇତାକେ ସମ୍ପୂର୍ଣ୍ଣ ରୂପେ ବିଭାଜ୍ୟ କରିଦେବେ, ସେଟା ହେଇଯିବେ ତାର ଗୁଣନୀୟକ। ତ ଇନା ଆମେ ବାହାର କର୍ମା। ଦେଖୁନ୍, ଏକଟା ସବୁ ସଂଖ୍ୟାକେ ବିଭାଜ୍ୟ କରସି ସମ୍ପୂର୍ଣ୍ଣ ରୂପେ ବଏଲେ ଭାଗଶେଷ ଶୂନ ହେଇଯିବାର କଥା। ଏକଟା ସବକେ ବିଭାଜ୍ୟ କରସି, ତ 1 ହେଇଯିବା। ଦୁଇଟା ବିଭାଜ୍ୟ କରବା କେଁ? ବିଲକୁଲ କରି ପାରବା। ଦେଖୁନ୍, ଏକ ଘରେ ଯେହେତୁ 0, 2, 4, 6, 8 ଥିଲେ ହେଇଯାଏସି। ତିନଟା ବିଭାଜ୍ୟ କରବା କେଁ? ଅଙ୍କମାନଙ୍କର ସମଷ୍ଟି 6, 4, 10, ବିଲକୁଲ ନି ହେଇପାରେ। 3 ନି କରବାର। 4 କରବା କେଁ? 4 ଏକ 4, 4 ଛଅ 24, ବିଲକୁଲ ହଉଛେ। ତାପରେ 5 କରବା କେଁ? 5 ବି ନି କରେ ଡାଇରେକ୍ଟ। ତାପରେ 8 କରବା ବିଭାଜ୍ୟ, ତାପରେ 16 କରବା, ତାପରେ 32, ତାପରେ ନିଜେ 64। ଯେନ୍ ସଂଖ୍ୟା ସେ ସଂଖ୍ୟା ଦ୍ୱାରା ବି ବିଭାଜ୍ୟ ହେଇଯାଏସି, 64 ଏକ 64 କରିପାରବେ। ତ ଦେଖୁନ୍, ଇନେ କେତେଟା ସଂଖ୍ୟା ହେଲା? 1, 2, 3, 4, 5, 6, 7। ତ 64ର ଗୁଣନୀୟକ କେତେଟା ହେଇଗଲେ? ସାତଟା। ତ ଅପସନ୍ ଆମର C ରେ ଅଛେ ଆନ୍ସର।